ନମସ୍କାର। କିଏ କିଏ ପୁଅଁ ଜିତିଆ ମାନେ କରସନ୍ ବେଲେ ଏନ୍ତା କରି ଖଞ୍ଜା ମାନେ କରସନ୍ କେଁ? ଦେଖୁନ୍, ଏଟା ମୁଇଁ ଦୁବ୍ ଜାର୍, ତାପରେ ବେଲପତର୍, ଆର୍ ଏଟା ଯେତେ ଲାଗ୍ସି ଫଲ୍ ମୂଲ୍ ମାନେ ନେଇଛେଁ, ତାପରେ ଏଟା ଜିନ୍ତା ନେଇଛେଁ। ତାପରେ ଏଟା ମୁଇଁ ଫଲ୍ ମୂଲ୍ କେ ପୁରା ସବୁ ଧୁଇଦେଲି ଆର୍ ଛାନି ଦେଇ ସାରଲି। ତାପରେ ଏଥି ଆମେ ସୂତା ମାନେ ଗୁର୍ହାମା ଫଲ୍ ମୂଲ୍ ରେ। ମୁଇଁ ଏଟା ଆଠ ପ୍ରକାରର ଆମେ ଗୁର୍ହାମୁ ସୂତା। ତାପରେ ଏଟା ମୁଇଁ ଦୁବ୍ ଜାର୍ ନେଇଛେଁ, ଏଟା ଆମେ 108ଟା କରସୁଁ। ଏଟାକେ ଭଲ କରି ବାଛି ଦେମା, ପୁରା ସଫା କରି ମୁଇଁ ଏଟା ବାଛି ଦଉଛେଁ। ମୁଇଁ ଏଟା ଆଗର୍ ଦିନୁ କରିଦଉଛେଁ ନ, ଟିକେ ବାଛବାର୍ ଲାଗି ବେଲ୍ ଲାଗ୍ସି ବୋଲିକିରି। ତାପରେ ଏଟା ଆମେ 108ଟା ଲେଖା ନେମା, ଦୁବ୍ ଜାର୍ 108ଟା। ଆର୍ ତାପରେ ଚଉଲ୍, ଅରୁଆ ଚଉଲ୍ ବି ଯେନ୍ଟା ନି ଭାଙ୍ଗଲାଟା, ସେଟା 108ଟା। ତାପରେ ଏଟାକେ ମୁଇଁ ଗୁରେଇ ଦଉଛେଁ ଟିକେ ବାହାରି ବୁରା ନି ଯାନ୍ ବୋଲିକିରି, ସାତ୍ ଆଠ ଆଠ ଭାର୍ ଲେଖା। ତାପରେ ଏଟା ଚଉଲ୍ ବି ନେଇଛେଁ ଅରୁଆଟା, ଏଟାକେ ଆମେ ପୁରା ଗୁଲା ଗୁଲା ଚଉଲ୍ ନେମା, ଆଉ ଏଟାକେ ବି ଆମେ 108ଟା ଲେଖା କର୍ମା। ତାପରେ ଆମେ ଏଟା ଦନା ଗୁଟେରେ ଫେର୍ ପାରେ ଚଉଲ୍କେ ଦେଇଦେମା, ଆର୍ ଫେର୍ ଏଟାକେ ଆମେ ଆଠ ଭାର୍ ଗୁର୍ହା ଦେମା ଆମେ। ଧୁବ୍ ସୂତା ହଉ କି ହଲଦିଆ ସୂତାରେ ଏଟା ମୁଇଁ ଆଠ ଭାର୍ ଲେଖା ଏଟା ଗୁରେଇ ଦଉଛେଁ। ଯାର୍ ଯେତେଟା ପୁଅ ଥିବେ ହେତ୍କି ହିସାବେ ବନାବେ, ଆର୍ ଫେର୍ ଦୁତି ବାହାନ ଲାଗି ଗୁଟେ ଫେର୍ ପାରେ ବନାବେ 108ଟା। ତାପରେ ଏଟା ମୁଇଁ ଲିଆ ବି ନେଇଛେଁ, ଏଟା ବି ଖଇକେ ପୁରା ବାହାର କରିଦଉଛେଁ ସଫା କରି। ଲିଆ ନି ଲାଗେ ହେଲେ ବାଲ୍ ଭୋଗ୍ ଲାଗି, ଆର୍ ତାପରେ ଡେବ୍ରି ପୂଜା ଲାଗି ଲାଗ୍ସି। ତାପରେ ଏଟା ମୁଇଁ ନେଇଛେଁ ଫଲ୍ ମୂଲ୍ ମାନେ କରମଙ୍ଗା, ସବୁଥି ଏଟା ବି ଆଠ ଆଠ ଭାର୍ ଆମେ ଗୁର୍ହାମା, ନାରଗି, ଯାର୍ ପସନ୍ଦ ହିସାବେ ଏଟା ଯେନ୍ ଫଲ୍ ମୂଲ୍ ବି ନେଇ ପାରବେ, ଆଠ ପ୍ରକାର କମଲା ଯେନ୍ଟା ମିଲୁଛେ ବୋଲେ, ମେନ୍ଟା ହେଲା କାକେର୍, କରମଙ୍ଗା, ତାପରେ ଜହ୍ନି, କଦଲୀ, ଲେମ୍ବୁ, କମଲା। ଯେନ୍ ଜଣେ ଜଣେ ନୂଆ ମାନେ ଯଦି କରୁଛନ୍ ବୋଲେ 21 ପ୍ରକାରର ବି କରସନ୍। ଏଟା ଆମେ ପୁରୁଣା ହେଇଛେ ବୋଲିକିରି ଆଠ ପ୍ରକାରରେ ଏଟା ଆମେ ଗୁରଉଛୁଁ। ତାପରେ ଏଟା ନଡ଼ିଆ ଗୁଟେ ବି ନେଇଛେଁ, ନଡ଼ିଆରେ ବି ଏଟା ଆଠ ଭାର୍ ଗୁରେଇ ଦଉଛେଁ ସବୁ। ତାପରେ ଏଟା ଖଞ୍ଜା ଖୁଞ୍ଜି କରି ସାରଲୁ ଦ୍ୱିତୀୟା ଦିନେ। ଆଉ ଏଟା ଥାଲି ଗୁଟେରେ ଆମେ ରଖମା ଭଲ କରି। ତାପରେ ଏଟା ମୁଇଁ ରେଡି ହେଇକରି ବାହାରଲି। ତାପରେ ଏଟା ମୁଇଁ ଫେର୍ ଅଧିକା ଟିକେ ହେଲା, ଥାଲିରେ ନି ଧରଲା ଯେ ଏଟା ମୁଇଁ ବେଗ୍ ଗୁଟେରେ ଫେର୍ ଭରି କରି ନଉଛେଁ। ତାପରେ ଏଟା ସନ୍ଧ୍ୟାରେ ଆମେ ଫେର୍ ପୂଜା କରସୁଁ। ବେଶୀ ନି, ଆମେ 10-12 ଜଣ ଭଳିଆ ଏଇଟା କରସୁଁ ଆମର୍ ପଡ଼ାରେ। ତାପରେ ହଲ୍ଦି ଆରୁ ଅଏଁଲା ହଡ୍ଡାକେ ପୁତଲା ଗୁଟେ ବନେଇ ଦେଇସୁଁ, ସେଟାକେ ଦୁତି ବାହାନ ବୋଲିକିରି ଆମେ ସେକସୁଁ। ଏଟା ମୋର୍ ବହିନ୍ ଗୁଟେ କନି ଯେ ଭଲ୍ କରି ଟିକେ ନେଇ କଲାନ ସୁଟିଂ ଟିକେ। ତାପରେ ଆମେ ପୂଜା କରି ସାରଲା ପରେ ଯେ ଘରକେ ଆମେ ଆଏସୁଁ। ପୂଜା କରବାର୍ ପୁରା 2-2.5 ଘଣ୍ଟା ଲାଗିଯାଏସି। କିଏ କିଏ ଏନ୍ତା ପୂଜା କରସନ୍ ଆର୍ କେନ୍ତା କେନ୍ତା କରି କରସନ୍ ଯେ ପ୍ଲିଜ୍ କମେଣ୍ଟ ଗୁଟେ କରିବେ।